ହାଏ, ହ୍ୟାଲୋ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ବ୍ଲଗ୍ ଷ୍ଟାର୍ଟ କରବାର୍ ଆଗନୁ ବଡ଼ ବଡ଼କା ମାନକୁ ଜୁହାର, ସାନ୍ ମାନକୁ ଢେର୍ ସାରା ପ୍ୟାର। ଇଟା ସକାଲୁ ମୁଇଁ ଉଠିକିରା ମୁହଁ ମୁହାଁ ଧୁଇ ହେଲି ଆଉ ତାର୍ ପରେ ବାହାରକେ ବାହାରିଛେଁ। ତ ଦେଖୁଥିବେ, ତଲ୍ ଆଡ଼େ ଜଣେ ଝାଡ଼ୁ କରୁଛନ୍ ଆଉ ପୁରା କେନ୍ତା ଅନ୍ଧାର ହେଇଛେ ଯେ, ତ ପହିଲେ ମୁଇଁ ଲାଇଟ୍ ଜଲେଇ ପକାସି ଆମର୍। ଲାଇଟ୍ ଟିକେ ଅଫ୍ କରିଦେଇଥିସୁଁ, କାଏଁଯେ କି ବହୁତଟେ ପୋକ୍ ପଡ଼୍ସନ୍, ହେଥିର୍ ଲାଗି। ଆଉ ଏଖେନ୍ ମୁଇଁ ଝାଡ଼ୁ କରି ପକାବି ପହିଲେ ବାହାରଟାକେ। ଆମର୍ ଗାଁ ଗହଲିରେ ଜାନିଛନ୍ ତ, ପହିଲେ ବାହାରଟାକେ ଝାଡ଼ୁ କରସୁଁ। ଯେନ୍ତାକି ଛେରା ଛୁରି ଦେଇକିନା ପହିଲେ ବାହାରଟାକେ ଝାଡ଼ୁ କରସନ୍, ତାର୍ ପରେ ଯାଇକିନା ଭିତରର୍ କାମ୍। ତ ସେ ହିସାବରେ ମୁଇଁ ପହିଲେ ବାହାରଟାକେ ଝାଡ଼ୁ କରି ପକାବି। ବାହାରଟାକେ ଝାଡ଼ୁ କଲା ବେଲକେ ମୁଇଁ ଏଇଟା ଯେନ୍ ରନ୍ଧା ଘରର କାଚ୍ ଅଛେ, ତାପରେ ଇଆଡ଼େ ଯେନ୍ ଗ୍ରିଲ୍ ଅଛେ, ସେ ସବୁକେ ବି ଝାରି ପକାସିଁ, କାଏଁଯେ କି ଇନେ ଦେଖୁନ୍ କେତେ ଡଷ୍ଟ ପୁରା ଜମିଥିସି। ତ ଝାଡ଼ୁରେ ଟିକେ ଟିକେ ମାରିଦେବେ ଆଉ ତାର୍ ପରେ ପୁଛବେ ହେଲେ ଠିକ୍ ହେସି। ଆଉ ପଛେ ଏକା ସଙ୍ଗେ ପୁଛବେ ବେଲେ କିନି ସବୁ ପୁରା ଧୁଇଲ୍ ଧୁଇଲ୍ ହେସି, ଫେର୍ ଆଉ ଥରେ କାମ୍ ବଢ଼ିଯିସି। ତ ହେଇଥିର୍ ଲାଗି ମୁଇଁ ହେନ୍ତା ମାନେ ପହିଲେ ଝାଡ଼ୁରେ ହି କରିଦଉଛେଁ। ଫେର୍ ଯେନ୍ ଦିନେ ହେସି କିନି, ସବୁଦିନ୍ ନି ପୁଛେଁ, ଯେନ୍ ଦିନେ ହେସି ପୁଛି ଦେସି। ଆଉ ସବୁଦିନ୍ ତ ଜଲ୍ଦିନୁ କାମ୍ ନି ଇଏ ହୁଏ, ଦିନେ ଦିନେ ଜଲ୍ଦିନୁ ହେଇଯିସି, ଦିନେ ଦିନେ ଟିକେ ଲେଟ୍ ହେସି। ନିଜର୍ ଉଠବାର୍ ବି, ଶୁଇବାର୍ ଲେଟ୍ ହେଲେ ଉଠବାର୍ ବି ଲେଟ୍ ହେସି, ଆଉ ଲେଟ୍ରେ ହି କାମ୍ ହେସି। ତ ପହିଲେ ମୁଇଁ ବାହାରକେ ସବୁ ପୁରା ଝାଡ଼ୁ ଝୁଡ଼ା କରି ପକାସି, ଆଉ ତାର୍ ପରେ ଫେର୍ ଭିତରକେ ଯିମା, ଭିତରେ କାଣା ମୋର୍ ସକାଲର୍ କାମ୍ ଥିସି ସେଟା ଦେଖମା। ତ ଆଜ୍ ମୁଇଁ ଭାବୁଛେଁ ପୁରା ସକାଲୁ ଯେତ୍କି ବେଲ୍ ଯାକେ ହେବା ମୋର୍ ଦିନ ଭରର କାମ୍ ଆପଣଙ୍କ ସାଙ୍ଗେ ସେୟାର କରବି କହିକିନା, କେତେ ଦୂର୍ ହଉଛେ ଦେଖୁଁ। ଦିନେ ଦିନେ ମୋର୍ କାମ୍ ସରଲା ବେଲକେ କେହି ନି ଉଠିଥାନ୍ତେ ନେ, ମାନେ ମୁଇଁ ବାହାର୍ କାମ୍ କଲା ବେଲକେ, ଆଉ ଦିନେ ଦିନେ ସବକର୍ କାମ୍ ସରି ଯାଇଥିସି ଆଉ ମୁଇଁ ମୋର୍ କାମ୍ ଷ୍ଟାର୍ଟ ବି ନି ହେଇଥାଏ ନେ। ତ ହେନ୍ତା ହେସି ଯେନ୍ ଦିନେ ଯେନ୍ତା। ଆଉ ଦିନେ ଦିନେ ଦେଖୁଥିବେ, ପହିଲେ ମୁଇଁ ନାସ୍ତା ପତର୍ ବନେଇକିରା ତାର୍ ପରେ ବାସନ୍ ପତର୍ ମାଜସି। ଏନ୍ ଯେ ଛୁଆର ଶୁଇବାର ଉପରେ ମୋର୍ ନିଜର୍ କାମ୍ ନିର୍ଭର କରସି ନା, ସେ ହିସାବରେ ମୁଇଁ ମୋର୍ କାମ୍ କରସି। ତ ଯେତ୍କି ବି କଚଡ଼ା କୁଚଡ଼ି ଥିଲା, ଏଇଟା ଉଠେଇକିରା ଡଷ୍ଟବିନ୍ ବାଲ୍ଟିରେ ସେଟା ସବୁ ପକେଇଦେବି, ଫେର୍ ଭିତରକେ ଯାଇକିରା ବାକି କାମ୍ କରବି। ଝାଡ଼ୁ କରି ସାରଲା ପରେ ଏଇଟା ମୁଇଁ ଭିତରକେ ପଲେଇ ଆସିଥିଲି। ଆଉ ଦେଖୁନ୍, ଲାଇଟ୍ ଅଫ୍ ଅଛେ, ଲାଇଟ୍ଟା ଅନ୍ କରିକିନା ଦେଖୁନ୍, ସମସ୍ତେ ଶୁଇଛନ୍ ତିନିଟା। ତ ଏ ଗାମଛାଟା ପଡ଼ିଛି, ଏଖେନ୍ ମୁଇଁ ହି ମୁହଁ ଧୁଇ ହେଲି, ପୋଛି ହେଲି, ଆଇନାନ ପକେଇଦେଲି, କାଏଁଯେ କି ଏଖେନ୍ ଫେର୍ ଏଟାକେ ସବୁ ସଜାସୁଜି କରିକେ ଲାଗ୍ବା, ହେଇଥିର୍ ଲାଗି। ଆଉ ଟାଇମ୍ କେତେ ହେଇଛେ ଦେଖି ପକୁନ୍, 6 ନିହା ବଜେ। ତ ଏଗୁଡ଼ା ଏଇନା ଶୁଇଥାନ୍, ମୁଇଁ ମୋର୍ କପଡ଼ା ଟିକେ ଦେଇ ଦେଇଛେଁ ଏଇଟା ଧୁଇବାର୍ ଲାଗି, ମେସିନ୍ରେ ଦେଇ ଦେଇଛେଁ, ଆରାମସେ ଧୁଇ ବି ହେଇଯିବା ଆଉ ବାକି କାମ୍ ବି ମୋର୍ କରି ପକାବି ହେତ୍କି ବେଲ୍ ଭିତରେ। ଆଉ ବାର ବାର କିନି କ୍ୟାମେରାଟା ସେଟ୍ କରବାର୍ ଲାଗି, ମାନେ ସେଟ୍ କରବେ ହେଲେ କିନି ଏଦି କାମ୍ ରହିଯିସି, ତ ହେଥିର୍ ଲାଗି ମୁଇଁ ସବୁବେଲେ ବାର ବାର ମୁଇଁ ସେଟ୍ ନି କରୁଥେଁ। ତ ତାପରେ ଇଟା କିନି ପାଏନ୍ ଟିକେ ଗରମ୍ କରିଦଉଛେଁ। ଏଟା ରନ୍ଧା ଘରକେ ଆସ୍ଲି ଆଉ ପାଏନ୍ ଟିକେ ଗରମ୍ କରିଦଉଛେଁ। ବାବୁ ଚେତିଛେ କିନି କହିକିରା ଟିକେ ଦେଖିଲି ଏଇଟା, ଆଉ ତାପରେ ଆସିକିରା ଏଇଟା ପାଏନ୍ ଗରମ୍ କଲି ଆଉ ବାସନ୍ ଗୁଡ଼ା ମାଜି ପକଉଛେଁ। ତ ରାତି ନି ମାଜି, କେନ୍ ଦିନ ରାତି ମାଜସି, କେନ୍ ଦିନ ସକାଲେ ମାଜସି, ଯେନ୍ ଦିନ ଯେନ୍ତା ସୁବିଧା ହେସି। ସବୁଦିନ ସବୁ ଗୁଟେ ଟାଇପ୍ର ସୁବିଧା ବି ନି ହୁଏ। ଛୋଟ୍ ଛୁଆ, ଯାହା ଯାହା ଛୋଟ୍ ଛୁଆ ଅଛନ୍, ସେମାନେ ତ ଜାନୁଥିବେ କି କାମ୍ କେନ୍ତା ଇଏ ହେସି ଯେ ନିଜେକେ ନିଜର୍ ଟାଇମ୍ ସେଟ୍ କରବାର୍ ଲାଗି ପଡ଼୍ସି। ଯେତ୍କି ବେଲେ ହେଇପାରବା ଯେନ୍ କାମ୍ଟା। ଆଉ ସବୁ କାମ୍କେ ସବୁ ମାନେ ପୁରା ଟାଇମ୍ ଟେବୁଲ୍ କରିକିରା ସକାଲେ ହିଁ ସକାଲର୍ କାମ୍ ଆଉ ରାତିରେ ହିଁ ରାତିର୍ କାମ୍ କରବି କହିଲେ କିନି କେବେ ବି ହେଇ ନି ପାରେ। ତ ମୁଇଁ ଅଧା ଅଧା କରିକିରା ଏନ୍ତା ବାସନ୍ ଅଧା ମାଜତେଲ୍ ଯିସି, ଅଧା ଧୁଇତେଲ୍ ଯିସି। ତ କାଏଁଯେ କି ଛୋଟ୍ ବେସିନ୍ଟା ଏ ନା, ଅସୁବିଧା ହେସି ମାଜଲା ବେଲକେ। ଏକା ସଙ୍ଗେ ମାଜିଦେବେ, ରଖବାର୍ ଲାଗି ଜାଗା ନି। ଆଉ ଏନ୍ତା ବଡ଼୍ ବଡ଼୍ କଡ଼େଇ, ଡେକ୍ଚି ସବୁକେ କିନି ମାଜବାର୍ ଲାଗି ମତେ ବହୁତ ଅସୁବିଧା ହେସି। ଯେନ୍ କଲା କି ସେ ହଲଦିଆ ଦାଗ୍ ଗୁଡ଼ା କିନି ଭଲସେ ଛାଡ଼େନି, ଭଲ୍ ନି ଲାଗେ। ମହା ମୁସ୍କିଲ୍ରେ ମୁଇଁ ଫେର୍ ସେଟାକେ ଛଡ଼ାସି। ତ ସବୁ ବାସନ୍ ବର୍ତନ୍ ମୁଇଁ ପହିଲେ ମାଜି ପକାସି, ତାର୍ ପରେ ଫେର୍ କାଣା କରୁଛେଁ ସେଟା ବି ଆପଣମାନକେ ଦେଖଉଛେଁ। ସବୁ ବାସନ୍ ବର୍ତନ୍ ମାଜି ସାରଲା ପରେ ମୁଇଁ ନଲ୍ଟାକେ ଆଉ ବେସିନ୍ଟାକେ ବି ମାଜି ପକାବି। ତ ନଲ୍ଟା କେନ୍ତା ମୁଇଁ 3 ଦିନେ 4 ଦିନେ ଯେତେବେଲେ ବି ହେଲା, ଯେତେବେଲେ ବି ବାସନ୍ ମାଜବି ସେତ୍କି ବେଲେ ମାଜି ପକାସି। ଆଉ ବେସିନ୍ଟାକେ ତ ରୋଜ୍ ନି ମାଜିଲେ କହେଲେ ନି ହୁଏ ନା, ପୁରା ତେଲ୍ ଚିଟ୍ ଚିଟ୍ ହେସି। ଆଉ ଏଟା ମାଜିକିରା ମୁଇଁ ଧୁଇ ପକଉଛେଁ। ଏଟାକେ ଧୁଇଲା ପରେ କିନି ଟିକେ ଗରମ୍ ପାଏନ୍ରେ ତାକେ ଧୁଇଦେବି, ଯେନ୍ ଗରମ୍ ପାଏନ୍ ମୁଇଁ ବସେଇଥିଲି ସେଟା। ତ ଗରମ୍ ପାଏନ୍ଟା ଅଫ୍ କରିଦେଇଥିଲି, ଟିକେ ଥଣ୍ଡା ହେଇଗଲାନେ। ତ ଧୁଇ ଧୁଆ ଦେଲି ସେଟା, ଆଉ ତାର୍ ପରେ ଫେର୍ ମୋର୍ ବାକି କାମ୍। ତ ବାକି କାମରେ ଗ୍ୟାସ୍ ଆମର୍ ପୁଛି ପକାମା ପହେଲେ। ତ ଗ୍ୟାସ୍କେ ମାଜି ମୁଜା ସାରଲା ପରେ ବାକି କାମ୍ କରି ପକାବି। ତ ମୁଇଁ ଏନ୍ତା ଇଏ କରସିଁ କି ପହେଲେ ସାବୁନ୍ ହଉ କି ଯେନ୍ ବର୍ତନ୍ ମଜା ଯେନ୍ ଲିକ୍ୱିଡ଼ ଥିସି, ସେଥିରେ ମାଜି ଦେଇକିନା ଫେର୍ ହେଇ ଯେନ୍ ଇଏ ଥିସି, ହେଇଥିରେ ହାଲକା ପାଏନ୍ ଦେଇକିନା ଇଏ କରିଦେସି ଆଉ ଶୁଖା କପଡ଼ା ଗୁଟେରେ ପୋଛି ଦେସି। ଆଉ ଇଏଟାକେ କିନି ମାନେ ଯେନ୍ ଷ୍ଟାଣ୍ଡ ଥିସି, ସେ ଷ୍ଟାଣ୍ଡଟାକେ ମୁଇଁ ହେନ୍ତା 2 ଦିନେ 4 ଦିନେ କି କେନ୍ ବେଲେ କେନ୍ତା ହପ୍ତାରେ ଥରେ ସେଟାକେ ଧୁଇସି। ଯେନ୍ ବେଲେ ଯେନ୍ତା ସୁବିଧା ହେସି କୁହତ୍, ସେନ୍ତା ଇଏ କରସି। ଆଉ ତାର୍ ପରେ ଏଇଟା ସ୍ଲାବଟାକେ ବି ଟିକେ ପୁଛିଦେଲି ଆଉ ଝାଡ଼ୁ ଝୁଡ଼ା ମୁଇଁ କରି ପକଉଛେଁ। ତ କ୍ୟାମେରାଟା ବାର୍ ବାର୍ କିନ୍ଦ୍ରଉଥିବାଟା ମତେ ଟିକେ ଅସୁବିଧା ହେସି। ତ ସବୁ ଜିନିଷ୍ ସେଇଥିର୍ ଲାଗି ମୁଇଁ ଦେଖେଇ ନି ପାରେ, ଯେତ୍କି ହେସି ସେତ୍କି ଆପଣମାନକେ ଦେଖାସି। ଏଦି ସବୁ ଜାଗାରେ ଖାଲି କ୍ୟାମେରା ଆଉ ଟ୍ରାଇପଡ଼୍ ଧରିକିରା ଯଦି ରହିଲେ କହିଲେ କିନି କାମ୍ ରହିଯିସି, ଇଆଡ଼େ ଛୁଆ ପିଲା ଉଠିଯିବେ, ବାକି କାମ୍ ନି ହୁଏ। ତ ଏଇଟା ଇଏ କରି ସାରଲା ପରେ ଫିର୍ ମୁଇଁ ନାସ୍ତା ବନେଇ ପକେଇଥିଲି। ତ ନାସ୍ତା ବନାବାରଟା ଆପଣମାନଙ୍କ ସାଙ୍ଗେ ସେୟାର୍ ନି କରି। ଇଟା ଯେନ୍ ନୁନିଆ ବାଲା ସିମେଇ ବନେଇ ଦେଇଥିଲି, ବାକି ପରିବା ପତର୍ କିଛି ହେନ୍ତା ନି ଥେଇ, କାଏଁଯେ କି ମୋର୍ କାମ୍ କୁମା ସରଲା, ଆଜ୍ଞା ଉଠଲେ ଆଉ କିନି, ତାର୍ ପରେ ଲାଇନ୍ ଖରାପ୍ ହେଇଥିଲା ତ ଭାଗଲେ, ବେଲେ ମୁଇଁ ଆଉ ବେଶୀ କିଛି ନି କରି। ଆଉ ନାସ୍ତା ବନେଇ ସାରଲା ପରେ ଏଇଟା ମୁଇଁ ଟିକେ ଶାଗ୍ଟାକେ ଚତରେଇ ଦେଲି, ଆଉ ତାପରେ ବାଇଗନ୍ କାଟି ଦେଇଛେଁ ଆଉ ସେମି କାଟି ଦେଇଛେଁ। ତ ମତେ କରବାର୍ ଥିଲା କୁଲୁଥ୍ ଦାଏଲ୍, ସେଥିର୍ଲାଗି ମୁଇଁ ଇସବୁ କାଟି କୁଟା କରି ରଖି ଦଉଛେଁ। ସବଜି କାଟିଦେବେ ହେଲେ ଠିକ୍ ହେସି ନି, ଜଲ୍ଦି ଜଲ୍ଦିନୁ କାମ୍ ସରସି। ସେଇଥିର୍ଲାଗି ସବୁ ମୁଇଁ ଇଟା କାଟି ପକଉଛେଁ। ଇସବୁ କଟା ଛଟା କରିଦେବି ଆଉ ଫିର୍ ମୁଇଁ ଯିବି ଗାଧି। ତ ଆଜ୍ ଟିକେ ମୁଡ଼୍ ଧୋଇବାର୍ ଅଛି, ସେଥିର୍ଲାଗି। ଆଉ ବାବୁ କିନି ଅଛେ ତା ଦିଦି ଘରନେ, ବେଲେ ମୁଇଁ ଜଲ୍ଦିନୁ ଗାଧି ପକାବି କହୁଛେଁ, ମୁଡ଼୍ ଧୋଇବାର୍ ଅଛି ମତେ। ତ ଗାଧି ପକାବି ପହେଲେ। ଥଣ୍ଡା ଥଣ୍ଡା ପାଗ୍ ଅଛେ ତ ବାବୁକେ ନି ଗଧାଏଁ ହେଥିର୍ଲାଗି, ନାଇଲେ ବାବୁକେ ଗଧାଲେ ଫେର୍ ଡବଲ୍ ଇଏ ପଡ଼ିଯିସି ମତେ। ଗାଧି ଆସ୍ଲା ପରେ ସିଆଡ଼େ ଭାତ୍ ବସେଇ ଦେଇଛେଁ, ଆଉ ଇଆଡ଼େ ଇଟା ଦାଏଲ୍ କରବାର୍ ଲାଗି ଇଟା କୁକର୍ରେ ଯେନ୍ ପରିବା କାଟିଥିଲି, ବାଇଗନ୍ ଆଉ ସେମି, ତାପରେ ଦାଏଲ୍ଟା ଧୁଇକିରା ଲଗେଇ ଦଉଛେଁ। ଇଟାକେ ବସେଇଦେବି ଆଉ ଯିବି, ଫେର୍ ନାସ୍ତା ପତର୍ କରବି। ତ ହେନ୍ତି ହି ଗାଧବାରେ ଲେଟ୍ ହେଲାନ, କାଏଁଯେ ମୁଡ଼୍ ଧୁଇବାର୍ ଥିଲା। ମୁଡ଼୍ ଧୁଇବେ ଦିନେ ଯେନ୍ତା କରି ହେଲେ ଲେଟ୍ ହେଇଯେସି। ଯେନ୍ତା ବି କରୁଁ, ତ ଯେତ୍କି ଜଲ୍ଦି କରବି କହେଲେ ବି, ଯେନ୍ ଦିନେ ମୁଡ଼୍ ଧୁଇବାର୍ ଥିବା, ସେଦିନେ ଲେଟ୍ ହେସି ହି ହେସି। ତ ଶାଗ୍ଟାକେ ବି ମୁଇଁ ବତରେଇ ଦେଇଛେଁ, ଆଉ ଇଆଡ଼େ ଦାଇଲ୍ଟାକେ ବି ବସେଇ ଦଉଛେଁ। ତ ଏଟାକେ ହେଲା ଭିତରେ ମୋର୍ ଭାତ୍ ବି ହେଇଯିବା ଆରାମସେ। ଦାଇଲ୍ଟା ତ କୁଲୁଥ୍ ଦାଇଲ୍ ଜାନିଛନ୍, ଟିକେ ଭଲ୍ସେ ନି ସିଝଲା କହେଲେ ଭଲ୍ ନି ଲାଗେ। ତ ହେଇଥିର୍ ଲାଗି ପହିଲେ ଦାଇଲ୍ ବସେଇ ଦଉଁ। ନି ଲଗେଇ। ଦାଲି ବସେଇ ଦେଇଛେଁ ଏଇଟା, ସିଆଡ଼େ ଭାତ୍ ବି ହେଇଗଲାନି। ଆଉ ଶାଗ୍ ଏଟା ଧୁଇକରା ଛାନିକରା ରଖିଦେଇଛେଁ। ପହିଲେ ମୁଇଁ ଟିକେ ଖାଇ ପକାସି, ତାରପରେ ଯାଇକରା ରନ୍ଧା ବଢ଼ା କରବି। ତ ନାସ୍ତାରେ ତ ହେଇଥିଲା ଆମର୍ ସିମେଇ, ଅଧା ଖାଇଛେ ନନି, ଅଧା ରଖିଛେ, ତ ମୁଇଁ ବେଶୀ ଖାଇ ପକାସି ପହିଲେ। ଏଇଟା ଟିକେ ବଲକିଲା କହିଲେ ସିଟି ଦେବି, ତ ଟିକେ ଟାଇମ୍ର ଲାଗି ବଲକିବା ଲାଗି ଛାଡ଼ି ଦେଇଥିବି, ତାରପରେ ଆସିକରା ବାକି ସିଟି ଫିଟି ଦେବି। ମୁଇଁ ଖାଇକିରା ଏଇଟା ପଲେଇ ଆସିଲି ନାସ୍ତାଟା କରିକିନା। ତାରପରେ ଏଇଟା କିନି କୁଲୁଥ୍ ଦାଇଲରେ ପାତଲଘଣ୍ଟା ଟିକେ ଦେଇ ଦଉଛେଁ, ଆଉ ସିଟିଟା ବନ୍ଦ କରିଦେବି। ତ ଏଇଟା ଏନ୍ତେ ହିଁ ଇଏ କରିଦେବି, ପଛେ ଏଥିନେ ବିଲି ଯିବା ନା, ଆଉ ପଛେ ପରଝିଲା ବେଲେ ସେଟାକେ ଯଦି ବିଲାବାର ଥିସି ହେଲେ ଗୁଟା ଗୁଟା ଦେଇଦେସି। ଆଉ ଥରେ ଥରେ ଏନ୍ତା କାଟିକିରା ବି ଦେଇଦେସି। ଆଉ ଇତାର୍ ପରେ ଫେର୍ ଯାଇକିରା ବାବୁକେ ଶୁଆବି, କାଏଁଯେ ବାବୁକେ ତାକେ ଭୁରି ଭୁରା କିରା ବସେଇକିନା ଆସିଥିଲି, ଆସ୍ଲେ ଫେର୍ ଶୁଇମା କହିକିନା। ତ ଏଇଟା କରି ସାରଲି, ତାପରେ ଯାଇକିରା ମୁଇଁ ବାବୁକେ ଶୁଆଲି। ଆଉ ବାବୁକେ ଶୁଏଇକିରା ଆସ୍ଲା ପରେ ଫେର୍ ବାକି ସବୁ କାମ୍ କଲି। ଆଉ ଆଜି ବେଶୀ କିଛି ନି କରି, ମାନେ ଖାଲି ଭାତ୍, ଦାଏଲ୍ ଆଉ ଶାଗ୍ ଭଜା କରିଦେଇଥିଲି, ଯେନ୍ ଲାଲ୍ ଭାଜିଟା। ତ ସେ କଟା ଛଟା ଆପଣମାନକେ ନି ଦେଖେ। ବାବୁକେ ଶୁଏଇକିରା ଆସ୍ଲା ପରେ ଏଇଟା ମୁଇଁ ଶାଗ୍‌ଟାକେ ଭାଜି ପକଉଛେଁ। ଆଉ ସିମ୍ପଲ୍ ହିସାବରେ ସୋର୍ଷ ଫୁଟନ୍ ଦେଇକିରା, ଯେ ଶାଗ୍‌ଟାକେ ତ ବାବୁ ପସନ୍ଦ କରସି, ମିର୍ଚା ଫିର୍ଚା ଦେବେ ହେଲେ ଝାଲ୍ ହେଇଯିବା ବେଶୀ, ସେ ତ ବିଲକୁଲ୍ ଖାଇ ନି ପାରେ ବେଶୀ ଝାଲ୍ ହେଇଗଲା କହିଲେ। ହାଲକା ଫୁଲକା ଦେସି, ବାକି ଟିକେ ଡରି ଡରିକି ହିଁ ଦେସି। ତ ଶାଗ୍‌ଟାକେ ମୁଇଁ ଭାଜି ପକାସି, ଆଉ ବେଶୀ କିଛି କାମ୍ ମାନେ ରନ୍ଧା ବଢ଼ା ନି କରି, ତ ଆପଣଙ୍କର ସାଙ୍ଗେ ବେଶୀ କିଛି ସେୟାର୍ ନି କରି। ଇତାର୍ ପରେ ଆଉ ଖାନା ପିନା ତ ଏନ୍ତା ଆଜ୍ଞା ଆସ୍ଲେ କହିଲେ ଆମର୍ ହେସି, ଆଉ ଖାଇବାର୍ ବେଲ୍‌କେ ଭିଡ଼ିଓ କରବାଟା ଟିକେ ନି ବି ହିଏ, ତ ସେ ସବୁ ନି ଦେଖେ। ତାପରେ କିନି ଖାନା ପିନା ସରଲା ଆଉ ବାବୁକେ ଶୁଆବାର୍ ଲାଗି ମୁଇଁ ଯେତ୍କି ବେଲେ ନେଲି, ତ ସେ ନି ଶୁଇଲା। ଆଉ ନନି ଟିଭି ଦେଖୁଥିଲା ବେଲେ ସେ ବି ଟିଭି ଦେଖବାର୍ ଲାଗି ଇଏ କରିଥିଲା, ଲେକିନ୍ ନନି ପାଖେ ବସିଥିଲା ବେଲେ ଏଇଟା ମତେ ଜଗିଛେ ସେ, ମୁଇଁ ଢଲଗିଛେଁ। ଆଉ ଏନ୍ତେ ହିଁ କରସି, ଛୁଆମାନେ ଏନ୍ତା ଜଗିଥିସନ୍, ଏ ମୋର୍ ମା, ମୋର୍ ମା କହିକିରା। ତ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ନୂଆ ହେଇକିରା ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ।